ହେ ଦୋସ୍ତ, ମୁଇଁ ଚାଷୀ ଉପେନ୍ଦ୍ର, ମୋର୍ ନ୍ୟୁ ବ୍ଲଗ୍, ମୋର୍ ସବକୁ ଜୁହାର। अभी मजा आया। ବଢ଼ିଆ ଲାଗ୍ବା, ଇଟା କାଏଁଟେ ଯେ କହେବ। ଏ ଦେଖ, ଟିକେ ଚାଷ୍ କରିଛେଁ। ଆରୁ ଦେଖୁଛେଁ। କେନ୍ଟା କାଣା ଯେ କହେବ, ଇଟା କାଏଁ କରିଛ କହ। ସେନୁ ଯିମା, ଇଟା କାଏଁ କରିଛ କହ। ଆରୁ ହେଟା କାଏଁ କରିଛ? ଏ ସବୁ ବୁଟା ଆଏ ହୋ, ଏ ସବୁ ଯାଏଁ ତାଏଁ ବୁଟା ଆଏ। ରହ ଦେଖୁଛେଁ ଆରୁ। ଏ ଦେଖ ଆମର୍ କୁଆଁ, ଏନୁ ପାଏନ୍ ଯିସି। ଗଜବ୍ ଡବଲ୍। ଏଇଟା ଦେଖ ଗୁଟେ ଗଛ୍। କାଏଁ ଗଛ୍ ଏ, ମୋର୍ ଉଖନା ନି। ଆରୁ ଦେଖ। ଏଇଟା ଦେଖ, ଏଇଟା କିଏ ଜେବ୍ରା ନି? ଏଇଟା ଆମର୍ ଶେର୍ ଆଏ, ଶେର୍। କୁକୁର୍ ନୁହେଁ ରେ ବୁଆ। କୁକୁର୍ ନୁହେଁ, ଶେର୍ ଆଏ। सब क्या देखना पड़ रहा है? अच्छा है मैं अंधा हूँ। ଆରୁ ଏନା ଚାଷ୍ କରବା ଷ୍ଟାର୍ଟ କରିଛୁ। ଦେଖ, ଏବେ ଫୁଲ୍ ଗଛ୍ ଇରା ଜଗେଇଛୁଁ, ସୁନ୍ଦର୍ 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 ଫୁଲ୍ ଗଛ୍ ଇନେ ଜଗେଇଛୁଁ। ଇନେ ଜଗେଇଛୁଁ ଗାଇସ୍, ଆଲୁ, ଆଲୁ ଜଗେଇଛୁଁ, ଆଜ୍ ଜଗେଇଛୁଁ ନିଆ ହୁଏ। ଆରୁ ଦେଖାବି, ଇଟା ପାଇପ୍ ଯାଇଛେ, ଇଟା ଫିର୍ ପାଇପ୍, ଇଟା ପାଇପ୍, ଇଟା ପାଇପ୍ ଯାଇଛେ। ଏନେ ଜୁଏ ଲଗେଇଥିଲୁ। ଇଟା ଦେଖ ଗଛ୍, ଇଟା ଗୁଟେ, ଇଟା ଲଙ୍ଗ୍ ଗଛ୍। ଇଟା ହଉଛେ, ମତେ ଲାଗୁଛେ ଇଟା ଲଙ୍ଗ୍ ଗଛ୍ ଏ। ଏଟା ମୁଇଁ ନି ଜାନି ବୁଆ। ପାସରି ଦେସି ଆଉ କେତେ ସୁବିଧା କର। ଇଟା ହଉଛେ ଇଲାଚି ଗଛ୍। ଇଟା ହଉଛେ ମନ୍ଦାର ଗଛ୍। ଇଟା ଲେମ୍ବୁ ଗଛ୍, ସନ୍ତରା ଗଛ୍। ଇଟା ଆମ୍ ଗଛ୍। ଇଟା କାଏଁ ଗଛ୍ ଜାନି, ମରିଗଲାନ। ଇଟା ଲିଚୁ ଗଛ୍ ଏ। ଆରୁ ଇଦି ଆମେ ଜୁଏ ଲଗେଇ ଦେଇଥିଲୁ। ଇନେ ବାଉଣ୍ଡ୍ରି ଦେବାର୍ ଅଛେ। ଇନେ ଫିର୍ ଗଛ୍ ଗୁଛା ଜଗାବାର୍ ଅଛେ। ଆଉ ଦେଖ ଏରିଆ ବହୁତ୍ ଚାଷ୍ କରବାର୍ ଅଛେ। ଯେତେ ଚାଷ୍ କରବି, ଯେନ୍ଟା ହେବା ସବୁ ବ୍ଲଗ୍‌ରେ ଦେଖାବି। ଲାଇକ୍ କମେଣ୍ଟ କରବ। ଆରୁ ମୋର୍ ଭିଡିଓକେ ଦେଖୁଥିବ। ଆରୁ ଲାଷ୍ଟ କହେବି, ଜୟ ଶ୍ରୀ ରାମ। अच्छा, हमको सिखा रिया है? अच्छा।